ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ସୁବର୍ଣ୍ଣା ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମର ଚ୍ୟାନେଲ୍ ଦିଶା ସମ୍ବଲପୁରୀ ବ୍ଲଗ୍‌କେ। ତ ହେଇଗଲାନ ପୁରା ସକାଲୁ ସକାଲୁ, ଆଜିକା ହଉଛେ ରବିବାର। ଆଉ ମୁଇଁ ଏଇଟା ଗାଧି ଫାଧି କରି ସବୁ ସାରିଦେଲି। ରବିବାର ଦିନ ଫାଷ୍ଟ ମୁଇଁ ଗାଧସି, ତାପରେ ରନ୍ଧାବଢ଼ା କରସି, ଆଉ ବାକି ଦିନ ପଛକର ପଛେ ଗାଧସି। ତ ଆଜିକା ଏଇଟା ମୁଇଁ ସକାଲୁ ସକାଲୁ ବସେଇ ଦେଇଛେଁ ମୋର୍ କରେଇଟା। ଏଇଟା ସେ ମୁଗଫଲି ଆଣରେ। ତ ଇହାଦେ ମୁଇଁ ବନାମି ଏଇଟା ଚୁଡ଼ା ଉପମା, ହେଥିର୍ ବୋଲିକି ସବୁ ଜିନିଷ୍ ଏଇଟା କଟା ଛଟା କରି ସାରିଲିନ, ଆଉ ଖାଲି ବନାବାର ଅଛେ। ଦିଶା ପୁରା କେତନି କେତେ ବରଉଛି ମତେ ଭୋକ୍ କଲାନ, ଭୋକ୍ କଲାନ ବୋଲିକରି। ତ ଚାଲୁନ୍ ଫେର୍ ଷ୍ଟାର୍ଟ କର୍ମା ଚୁଡ଼ା ଉପମା ବନାବାରଟା। ଆଉ ମୁଇଁ ଆଗରୁ ଥରେ ଇ ରେସିପିଟା ସେୟାର କରିଛେଁ, ଭାବଲି ଫେର୍ କା ଭିଡ଼ିଓ କରୁଛେଁ ତ ଇଟାକେ ହିଁ ଭିଡ଼ିଓ କରିଦେସି ବୋଲିକରି। ନାଇଁ ତ 2-3 ମାସ୍ ଆଗରୁ ମୁଇଁ ଇ ସବୁ ଜିନିଷ୍ ଆପଣମାନଙ୍କୁ ସେୟାର କରିଥିଲି, ଚୁଡ଼ା ଉପମା ବନାବାରଟା କେନ୍ତାଟା ସ୍ପେଶିଆଲ୍ ମୁଇଁ ଦେଖେଇଥିଲି ଭିଡ଼ିଓ ପୁରା। ତ ଇଟା ମୁଇଁ ଫାଷ୍ଟ ଦେଇଦେଲି ତେଲ୍ ଟିକେ, ଆଉ ସବୁ ଆଗରୁ ମୁଇଁ କାଟି ବାଛି କରି ରଖିଥିଲି, ତାପରେ ପଛେକା ଭିଡ଼ିଓ ଷ୍ଟାର୍ଟ କରିଛେଁ। ଆଉ ରବିବାର ଦିନ ହିଁ ଦିନେ ଫ୍ରି ଟାଇମ୍ ଥିସି, ଯେନ୍ଟା କି ଇ ଲୁକର୍ ମନ୍ ଇଚ୍ଛା କଭର୍ କରିପାରବ, ନାଇଁ ତ ସେ ଛୁଆ ଲାଗି ବୋଲିକରି ଇଟା କର, ସେଟା କର, ସେଟା କର, ଏନ୍ତା ହେସି, ଆଗ ଜିନିଷ୍ ପଛେ, ପଛର ଜିନିଷ୍ ଆଗେ ହେଇଯାଏସି। ତ ମୁଗଫଲିକେ ଭାଜିଦେଲି ଫାଷ୍ଟ, ଆଉ ଉଲଚି ଆନଲି। ଫେର୍ ତେଲ୍ ଟିକେ ଦେଇକରି ସୁରସୋ ଦେଇଦେଲି, ତାପରେ ଲେସିଙ୍ଗା ପତର୍ ଦେଇକରି ମିର୍ଚା ଦେଇକରି ଭାଜିଦେଲି, ଟିକେ ଇଆଡ଼େ ସିଆଡ଼େ କରିଦେଲି। ତାପରେ ଫେର୍ ଦେଇଦେଲି ମୁଇଁ ଆଲୁକେ, ଛୋଟ୍ ଛୋଟ୍ କରି କାଟିଥିଲି, ଆଲୁ ଫାଷ୍ଟ ଦେଲି, କାଏଁ କି ସିଝବା ବୋଲିକରି। ତାପରେ ଏଥିନ୍ ଦେଇଦେଲି ମୁଇଁ ପିଆଜ୍ ଗୁଟେ, ଫେର୍ ଦୁଇଟା କାଟି କରି ରଖିଥିଲି, ପିଆଜ୍ ବି ସିଝିଗଲା। ତାପରେ ହଲ୍ଦି ଦେଇଦେଲି, ତାପରେ ଦେଇଦେଲି ପାତଲଘଟା, ଆଉ ଫେର୍ ଇଟା ଦେଇଦେଉଛେ ମୁଇଁ ନୁନ୍ ଟିକେ, ଆଉ ଫେର୍ ଭଲ୍ କରି ଇଟା ଭାଜିଦେଲି। ଆଉ ତାପରେ ଇଟା ଦେଇଦେଉଛେ ମୁଇଁ ଚୁଡ଼ା, ଯେନ୍ଟା କି ମୁଇଁ ଧୁଇ ଧୁଆ କରି ପୁରା ଛାନି କରି ପୁରା ରଖିଥିଲି, ପୁରା ଶୁଖା କରି କରି ବୋଲୁନ୍ ତ, ଯେନ୍ତା ପେନ୍ ନାଇଁ ଥିବା ସେଥିନ୍। ଆଉ ଏନ୍ତା କରି କରି କଲେ ଭଲ୍ ହେସି। ଦେଖୁନ୍, ହେଇଗଲା ରେଡ଼ି। ବାକି ଇଥିନ୍ କିନି ଚିନି ନାଇଁ ଦେଲେ ଦିଶା ନାଇଁ ଖାଏ କି ଆଜ୍ଞା ବି ନାଇଁ ଖାଉନ୍। ଆମରଟା ମିଠା ଲାଗଲେ ଯାଇକିରି, ଆମେ ମିଠା ଜିନିଷ୍ ବେଶୀ ଟିକେ ଖାଏସୁଁ। ତ ମିଠା ନାଇଁ ଲାଗଲେ ନାଇଁ ଖାଉନ୍ ବେଲେ ହେଥିର୍ ଲାଗି ବୋଲିକରି ଫେର୍ ଚିନିଟା 3 ଚାମଚ ତକ୍ ଦେଇଛେଁ, 4 ଚାମଚ ବାଗି ଦେଲି, ବାକି କାଏଁ ଲାଗି କମ୍ କମ୍ ଦେଇଛେଁ ବୋଲିକରି 3 ଚାମଚ ହେବା, ନାଇଁ ତ 4 ଚାମଚ ହେ। ତାପରେ ଏଇଟା ମୁଇଁ କାଢ଼ିଦେଲି, ଆଉ ବହୁତ ବଢ଼ିଆ ସେ ହେଇଛେ। ନାଇଁ ତ ଚିନି କିନି ଦେଲେ ଟିକେ କାଣା କି, ସେ ପେନ୍ ପେନ୍ ଟାଇପ୍‌ର ହେଇଯାଏସି, ବାକି କିନି ଚିନି ନାଇଁ ଦେଲେ ଝରି କରି ରହେସି, ବାକି ଆମରଟା ତ ନାଇଁ ଖାଉନ୍ ଚିନି ନାଇଁ ଦେଲେ। ତ ଏଇଟା ସବୁ କାଢ଼ି ଦଉଛେଁ। ତାପରେ ଏଇଟା ମୋର୍ ଲାଗି କାଢ଼ିଦେଲି, ତିନି ମେଇ ପିଲା ଲାଗି। ମୋର୍ ଛୁଆକେ ଦେଖୁନ୍ କେନ୍ତା ଖାଉଛେ ଯେ, ଆଜ୍ଞା ବି ସିଆଡ଼େ ବସିକିରି ଖାଉଛନ୍, ବାକି ଆଜ୍ଞାକୁ ଦେଖା ନାଇଁ ହୁଏ। ତ ଏଇଟା ଖରା ତାପି ତାପି ଆମେ ଖାଇବାର୍ ଲାଗି ଇନକେ ପଲେଇ ଆଇଛୁଁ, ଆଉ ସବୁବେଲେ ଇନୁ ହିଁ ଖାନା ପିନା କରୁଛୁଁ, ଘରେ ନାଇଁ ଖାଇବାର୍ ନ, ସବୁବେଲେ ଦୁଆରେ ଖାଉଛୁଁ। ତ ଏଇଟା ଦିଶା ନାଇଁ ଖାଏଲା, ଆଉ ପଲଉଥିଲା, କାଣା କି ସେ ଯେନ୍ ସୁରସୋ, ପିଆଜ୍, ଆଲୁ ସବୁ ଦେଇଛେଁ, ଏଟା ନାଇଁ ଖାଏଁ ବୋଲୁଥିଲା। ତ ଏଇଟା ଦେଖୁନ୍, ମୁଇଁ କେନ୍ତା ହିସାବେ ଧପଡ଼ଉଛେଁ ତାକେ ଯେ, ଆଉ ଏଇଟା ଖୁଅଉଛେଁ, ତତେ ଏଥର ମୁଇଁ ସବୁଦିନ ଖୁଏଇଦେମି, ତୁଇ ରକମ୍ କରୁଛୁ ବୋଇଲି ବେଲେ। ତାପରେ ଏଟା ପଲା ତେଲ୍ ଯାଉଛେ, ନାଇଁ ଖାଏଁ, ନାଇଁ ଖାଏଁ, ନାଇଁ ଖାଏଁ ବୋଲିକରି ଭୁର୍ତା ତେଲ୍ ଯାଉଛେ। ଆଉ ଇନୁ ଆଜ୍ଞା ବସିଥିଲେ, ମତେ ଭିଡ଼ିଓ କରୁଥିଲେ, ତାପରେ ଫୋନ୍‌ରେ ବି କଥା ଲାଗୁଥିଲୁ ବେଲେ ହେଥିର୍ ବୋଲିକରି ଏଇଟା ଇଆଡ଼େ ସିଆଡ଼େ, ଇଆଡ଼େ ସିଆଡ଼େ ଆମର୍ କଥା ମାନେ ହଉଛେ, ବେଜେର୍ ବେଜେର୍ ହେଲା ଟାଇପ୍‌ର। ତ ଏଇଟା ଦିଶାକେ ଦେଖୁନ୍ କେନ୍ତା ହଉଛେ, ଇଆଡ଼େ ସିଆଡ଼େ, ଇଆଡ଼େ ସିଆଡ଼େ ପୁରା। ସେ କିନି ଖାଇବାର୍ ଟିକେ ବି ଇଚ୍ଛା ନାଇଁ କରୁଥାଇ। ଆଉ ସେ ତୁନ୍ ଶାଗ୍ ମିଶିଥିଲେ ବିଲକୁଲ୍ ବି କେନ୍ସି ଜିନିଷ୍ ଖାଇବାର୍‌କେ ଇଚ୍ଛା ନାଇଁ କରେ, ବାଧ୍ୟ ହେଇକରି ମୁଇଁ ତାକେ ଖୋଉଛେଁ। ଆଉ ଏନ୍ତା ହିସାବେ ଡରୁଥିଲି ଯେ କାଣା କହେଲେ ଅଛେ। ତ ତାହାକେ ମୁଇଁ କହୁଥିଲି ଯେ ତୁଇ ଯଦି ନାଇଁ ଖାଇବୁ ବୋଲେ ମୋର୍ ବାର୍ଥଡେକେ ତୁଇ କେକ୍ ନାଇଁ ଆନବୁ ବୋଲିକରି। ଆଉ ସେ ସବୁବେଲେ ଖାଲି କହୁଛେ ଯେ ନାଇଁ, କେକ୍ ଆନମା, କେକ୍ କାଟମି, ମୁଇଁ ମୋର୍ ପଇସା ଦେମି, ଏନ୍ତା କରମି, ସେନ୍ତା କରମି ବୋଲୁଛେ। ଆଉ ଯେନ୍ ଆଜ୍ଞା ମତେ 500 ଟଙ୍କା ଦେବାର୍ ଥିଲା, ସେଟା ସେ ରଖିଛେ। ଆଉ କହୁଛେ ଏଟା ମୋର୍ ପଇସା ହେଇଗଲା, ଆଉ ମୁଇଁ କେକ୍‌ଟେ ଆନମି ମୋର୍ ମାର୍ ଲାଗି, ବାର୍ଥଡେ କେକ୍ ଆଉ କାଟମି ବୋଲୁଛେ। ବୋଲେ ମୁଇଁ ସବୁଦିନ ତାହାକେ କହୁଛେ, ମୁଇଁ ମୋର୍ ବାର୍ଥଡେ ନାଇଁ ମନାଏ, ଦେଖ୍ ତୁଇ ଯଦି କଥା ନାଇଁ ମାନଲୁ ବୋଲେ ଦେଖ୍ ମୋର୍ ବାର୍ଥଡେ ନାଇଁ ମନାଏ ବୋଲୁଛେ। ବୋଲେ ତାପରେ ସେ ସବୁ ମାନୁଛେ। ତାପରେ ଇଟା ଫେର୍ ଆନିଗଲେ ଆଜ୍ଞା ବଜାରକେ ତୁନ୍ ଶାଗ୍, ଆଉ ସେନୁ ଆନିଥିଲେ ବରା, ଆଉ ଦିଶା କହିଥିଲା କିନି, ବୋଲେ ହେଥିର୍ ଲାଗି ଇଟା ଆନି ଦେଇଥିଲେ। ତ ଏଇଟା ବାହାରକେ ଆଇଲେ ଯାଇକିରି ଆମର୍ ଭିଡ଼ିଓଟା ଟିକେ ଅପଲୋଡ଼ ହେଇପାରସି, ଘର୍ ଭିତରେ ନାଇଁ ହୁଏ ଭାବି ଦେଖୁନ୍, ଇନଟା ଇନକେ ନାଇଁ ହେବା। ତ ଏଇଟା ବାହାରେ ଭିଡ଼ିଓ ଟିକେ ଅପଲୋଡ଼ କଲି, ଆଉ ଚାଉଲ୍ ଯୋଡ଼େ ଲଗେଇ ଦେଇଛେ, ଆଉ ଶାଗ୍ ବି ଟିକେ ବାଛମି। ବହୁତେ କାମ୍ ଅଛେ ତାହେଲେ, କିଛି ଷ୍ଟାର୍ଟ ନାଇଁ କରବାର୍ ତାହେଲେ, ବହୁତେ କାମ୍ ବାକି ଅଛେ ତାହେଲେ। କାଣା ରାନ୍ଧସି, କାଣା ରାନ୍ଧସି? ତୁନ୍ ଶାଗ୍ ଥିଲେ ବି ହେଇଟା, ଆଉ ନାଇଁ ଥିଲେ ବି ହେଇଟା। ତୁନ୍ ଶାଗ୍ ନାଇନ, ନାଇଁ ଥିଲେ ଯେ କାଣା ରାନ୍ଧମି, କାଣା ରାନ୍ଧମି? ତୁନ୍ ଶାଗ୍ ଥିଲେ ବେଲେ କେନ୍ଟା ରାନ୍ଧମି ବୋଲିକରି ଗୁନ୍ଦଲେ ହଉଥିବ। ତ ଷ୍ଟାର୍ଟ କରିଦେସି ନ ମୋର୍ ରନ୍ଧା ବଢ଼ା, ଆଉ ଆପଣମାନେ ବେଲେ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍, କାଣା କରୁଛେ କାଣା ନାଇଁ ଯେ ଆଗକେ ଆପଣମାନେ ଦେଖବାର୍‌କେ ପାଇବେ। ଦିଶାକେ ଦେଖୁନ୍, ସେ ରାପି କରି କିଛି ନାଇଁ ହେବାର୍ ତାଲି ନା ଏଟା। ରନ୍ଧା ବଢ଼ା କର୍ମା। ତ ତାପରେ ଇଟା ଯେତେ ଖାନା ପିନା କରିଥିଲୁଁ, ଚୁଡ଼ା ଉପମା ଯେନ୍ ଖେଇଥିଲୁଁ, ସବୁ କରିକିନା ଏନ୍ତା ହେସି। ନାସ୍ତା ବନାଲେ କିନି ଯେତେ କରିନା ସକାଲେ ବାସି ଭାତ୍ ଖାଇଲାଟା ପଡ଼ିଥିସି କିନି, ଫେର୍ କେ ନାସ୍ତା ବନେଇ ସାରିଲା ପରେ ଫେର୍ ବି ଏତେ ଖୁରିନା ମାଜବାର୍କେ ପଡ଼୍ସି। ତ ଫେର୍ ଏଟା ମୁଇଁ ଏତେ ଖୁରିନା ମାଜି ଘଷି ଦଉଛେଁ। ଆଉ ଦିଶା ହେଟାକେ କହୁଥିଲି ମୁଇଁ, ଚେଞ୍ଜ କର୍, ଚେଞ୍ଜ କର୍, ତୁଇ ମଇଲାଟା ପିନ୍ଧିଛୁ ବୋଲି କହିଲେ, ହେଲେ ସେଟା ଦେଖଉଥିଲା, 20 ଥର ମତେ ଦେଖଉଥିଲା। ଯେତ୍କିଟେ ଦେଖେଇ ଯାଇଛେ ଯେ କିନି ମୁଇଁ ଭିଡ଼ିଓରେ, ସେ ସବୁ ଜିନିଷ୍ ମାନେ ନାଇଁ ଦେଖେଇ। ଆଉ ଏଭେ ଟିକେ କିନି ଜହ ଇଆଡ଼େ ସିଆଡ଼େ ହଉଛେ ସବୁବେଲେ। ଯେତେବେଲେ ଭିଡ଼ିଓ ଅନ୍ କରସି ମୁଇଁ କିନି ପୁରା ସେ ଚହଲ ମହଲ, ଚହଲ ମହଲ ସବୁବେଲେ ହଉଥିସି ସେ। ତ ତାହାକେ ମୁଇଁ ଗାଲି ଦେଲି, ତୁଇ ସବୁବେଲେ କାଏଁ ହେନ୍ତା ହଉଛୁ ବୋଇଲି। ଆଉ ଆପଣମାନେ ଦେଖିଥିଲେ ହସିତେ, ଯେତେ ଥର ଆସିଛେ, ଇ ସାର୍ଟ ପିନ୍ଧମି କେଁ, ସେ ସାର୍ଟ ପିନ୍ଧମି କେଁ, ଏନ୍ତା କରମି କେଁ, ସେନ୍ତା କରମି କେଁ ବୋଲତେ। ତ ସେଟା ମାଜି ଘଷି ଦେଲି। ତାପରେ ମୋର୍ ଭାତ୍ ବି ହେଇଗଲା, ସେଟା ଛାନିଦେଲି। ତାପରେ ଏଇଟା ମୁଇଁ ରାନ୍ଧମି କୁଲୁ ଦାଏଲ୍ ଟିକେ ଆଜିକା। ଆଉ କୁଲୁ ଦାଏଲ୍ ଟିକେ ଭଲ୍ ଲାଗ୍ସି, ବାକି ଇଟା ଜୁନ୍ହା କୁଲୁ ଯେ ହେତ୍କିଟା ଟେଷ୍ଟ ନାଇଁ ଲାଗ୍ବାର୍। ବୋଇଲେ ଦାଏଲ୍ ଅଛେ ବୋଇଲେ କାଣା କର୍ମି, ବୋଇଲେ ରାନ୍ଧି ଦେସି, ସରିଯିବା। ନୂଆ କୁଲୁ ଦାଏଲ୍ ଆନ୍ଲେ ଫେର୍ କେ ଟେଷ୍ଟ ତ ଲାଗ୍ବାନୁ ବୋଇଲି। ଆଉ ଫେର୍ ଏଟା ସବୁ ଦେଇ ଦୁଆ କରି କରିଦେଲି। କାଣା କି ବେଗନ୍ ଦେଲି, ପାତଲ୍ଘଣ୍ଟା ଦେଇଦେଲି, ଆଉ ହେଟା ବେଗନ୍ ପାତଲ୍ଘଣ୍ଟା ଇଥିନ୍ ହିଁ ଦେଲେ ଭଲ୍ ଲାଗ୍ସି। ତାପରେ ଏଇଟା ମୁଇଁ ଶାଗ୍କେ ବାଛି ଦଉଛେଁ। ଆଉ ମୁଇଁ ଆଜ୍ଞାକୁ କହିଥିଲି ଲାଲ୍ ଭାଜି ଆନବ ବୋଲିକରି, ବାକି ସେ ଲାଲ୍ ଭାଜି ନାଇଁ ପାଏଲେ। ଆଉ ସେ ଯେନ୍ ଲାଲ୍ ଭାଜି ନାନୀ ଘରେ ଦେଇଥିଲେ, କେତେ ବଢ଼ିଆ ଟେଷ୍ଟ ଲାଗୁଥିଲା ପୁରା। ତାକର୍ ଭିଡ଼ିଓ ମୁଇଁ ଦେଖଲି ଯେ କିନି ବହୁତ ବଢ଼ିଆ, ପୁରା ଏତେ ହିସାବେ ବଢ଼ିଆ ହିସାବେ ହେଇଛେ ଯେ କହେଲେ ନି ସରେ, ବହୁତ ବଢ଼ିଆ ସେ ହେଇଛେ ପୁରା। ସେ କଇଁଚି ଯେନ୍ କାଟୁଥିଲେ କିନି ବୋଇଲେ ମତେ ସେଟା ଲୋଭ୍ ଲାଗିଯାଇଥିଲା। ବୋଇଲେ ଆଜ୍ଞାକୁ କହିଲି ବି ଯେ ମୁଇଁ ଲାଲ୍ ଭାଜି ଆନବ ବୋଲି, ନାଇଁ ପାଏଲି ବୋଇଲେ। ତାପରେ ଯେତେ ବି ଇଟା ଜିନିଷ୍ ଆନିଥିଲେ ବଜାରୁ, ସବୁ ଜିନିଷ୍କେ ମୁଇଁ ଇଟା ଡବାତିନ୍ ଭରିଦେଲି। ଆଉ ବିଡ଼େନୁ ଆଜିକା ମୁଇଁ ଖାଲି ଲାଲ୍ ଭାଜି ରାନ୍ଧମି, ଇ ଲାଲ୍ ଭାଜି ରାନ୍ଧମି ବୋଲଛେ, ଭାଜି ଶାଗ୍ ରାନ୍ଧମି। ଆଉ ଲାଲ୍ ଭାଜି ସୋର୍ ହେଇଯାଉଛେ କିନି ବୋଇଲେ ଲାଲ୍ ଭାଜି ରାନ୍ଧମି ବୋଲି ଦଉଛେ। ତ ଇ ସବୁ ଜିନିଷ୍ ମାନେ ଯେନ୍ ଅଛେ, ମୁଇଁ ବାଛି ଦଉଛେ। ଯେତେ ମ୍ୟାଗି, ଇ ଚାଉମିନ୍ ମାନେ ଥିଲା, ସିମେଇ ଥିଲା କିନି, ମୁଇଁ ବନେଇ ଦେଲା ନାଇଁ ବନାବାର୍, ଅଧା ଅଧା ବନେଇ କରି ସେ ଜରି ରଙ୍ଗେ ଥୁଇ ଦେଇଥିଲି ବୋଇଲେ ହେଟା ଫିକି ଦେମି ବାହାରେ। ମେଲା ହେଇକରି ଥିଲେ ମତେ ଯେନ୍ ଜିନିଷ୍ ହେଲେ ବୋଇଲେ ମୁଇଁ ଫିକି ଦେସି, ମେଲା ହେଲେ ମୁଇଁ ଫିକ୍ମି ସେ ଜିନିଷ୍କେ ଢାପି କରି ଯଦି ନାଇଁ ରଖ୍ଲି ବୋଇଲେ। ତ ସେଟାକେ ଫିକ୍ମି ବୋଇଲେ ବାହାର୍ କରିଦେଲି। ଆଲୁ ଆଉ ପାତଲ୍ଘଣ୍ଟାକେ ପୁରା ସେପାରେଟ୍ ସେପାରେଟ୍ ରଖିଦେଉଛେଁ ଇଟା। ଆଉ ତାପରେ ଫେର୍ କେ କଟା ଛଟା କରି ବସ୍ମି ଆଉ ରାନ୍ଧି ବସ୍ମି ନ। ରାନ୍ଧମି ଆଜିକା କାଣା, ବନ୍ଧାକୁବି ରାନ୍ଧମି ଆଉ ଶାଗ୍ ରାନ୍ଧମି। ବେଗନ୍ ଟିକେ ପୁଡ଼ାମି ବୋଲଛେଁ, କୁଲୁ ଦାଏଲ୍, ଏତିକି ହିଁ ରାନ୍ଧମି। ଆଜ୍ଞାକୁ କହିଥିଲି ମାଛ ଟିକେ ଆନବ ବୋଲିକରି, ବାକି ସେ ମାଛ ବି ନାଇଁ ପାଏଲେ। ଆଉ ବଡ଼ ବଡ଼ ମାଛ ଥିଲା ବେଲେ ହେଥିର୍ ବୋଲିକରି ନାଇଁ ଆନଲେ, ନାଇଁ ତ ରବିବାର ଦିନ ଟିକେ ଖାଇଲେ ଭଲ୍ ଲାଗ୍ସି। ତ ଦେଖୁନ୍, ଇଟା ମୁଇଁ ଦେଇଦେଲି ନ, ବେଗନ୍ ଗୁଟେ ପୁଡ଼େଇଛେଁ, ବାକି ଏ ଦୁଇ ବାପଝି ନାଇଁ ଅଟକି ପାରୁ ବୋଇଲେ ଆଉ ଖାଇ ଦଉଛନ୍ ନା। ବେଟା, ଭୋକ୍ କରୁଥିଲା ବେଟା? ତତେ ଭୋକ୍ କରୁଥିଲା ନା? ଇଆଡ଼େ ଚଲେଇଛନ୍ ଟିଭି ଇ ବୁଆ। ଆଜି ବହୁତ ପୁରୁଣା ପୁରୁଣା ଫିଲ୍ମଟେ ଦଉଛେ ରେ ବୁଆ। ଇଟା କାଣା କି, କେଁ ଫିଲ୍ମ କହେସନ୍ ଗା ଇଟା? ନାରୀ ନୁହେଁ ତୁ ସେଟା। ଚାଲ୍, ଚାଲ୍, ଚାଲ୍। ମତେ ସିଂହବାହିନୀ କରୁଛେ। କେ ଭାଙ୍ଗି ଭାଙ୍ଗି ଖଟ୍। ଇ ବା ଦେଖ ରେ, କେନ୍ତା କହୁଛି। ଖଟ୍ ଭାଙ୍ଗବା ଦେଖ ତ। ହେ, ଏନ୍ତା ନି କର। ସିଂହବାହିନୀ। ମହିଷା ମର୍ଦ୍ଦିନୀ। ପଡ଼ି, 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 ପଡ଼ି। ପଡ଼ ପରେ। ସେଲ୍ଫି। ପଡ଼ିଯିବୁ। ତ ଚାଲୁନ୍ ଫେର୍ ଦେଖଉ। ଇଟା ଦେଖୁନ୍, ଭୋକ୍ କରୁଛେ ବୋଇଲେ ଫେର୍ ମୁଗଫଲିଟା ଭାଜି ଦଉଛେ, ମୁଗଫଲି ଭାଜ, ମୁଗଫଲି ଭାଜ ବୋଇଲେ। ଆଉ ଇଟା ଦେଇକରି ଜଷ୍ଟ ଦେଇଛେଁ, ଆଉ ଇଟା ଗରମ ଥିଲା ଯେ ହେଥିଲାଗି ବୋଲିକରି ଗୁଟେ ଫାଲକେ ଇଟା ହେଇଗଲାନ, ପୁଡ଼ିଗଲାନ। ଆଉ ଇ ମୁଗଫଲିକେ ପୁରା କଲା କଲେ କିନି ପୁରା ଭିତରଟା ବିଲ ପୁଡ଼ି ଯାଉଛେ ବୋଇଲେ ଟିକେ ଅଲ୍ପରେ ଅଲ୍ପରେ ଭାଜିଲେ ଯାଇକି ବତରା ବତରା ରହୁଛେ। ତ ମୁଗଫଲି ଖାଏମୁ, ଆଉ କାଣା ଖାଏମା? ଫେର୍ 5 ବାଜିଲେ ଫେର୍ ଅଲଗା କାଣା ଗୁଟେ ବନାବାର୍ ଲାଗି ପଡ଼ବା ଦିଶାର୍ ଲାଗି। ମୁଗଫଲି ତ ପେଟ୍ ନାଇଁ ପୁରେ, ଖାଲି ମନର୍ ଶାନ୍ତି ଏ ମୁଗଫଲି ପେଟ୍ ପୁରବାରଟା। ଚାଲୁନ୍ ଫେର୍ ମୁଇଁ ଭାଜି ଦେସି। ତ ରେଡ଼ି ହେଇଗଲା ଆମର୍ ମୁଗଫଲି ଭଜା, ଆଉ ଇଥିର୍ ଲାଗି ମୁଇଁ ପୁଡ଼ି ବି ଗଲି। ଦେଖ। ମୋର୍ ମା ପୁଡ଼ି ଗଲି, ଦେଖ। ଖାଲି ଖାନା ପିନା ଆମର୍ ଘରେ ଚାଲିଛେ ନ। ଯେତେବେଲେ ଦେଖବ ଗୁଟେ ନି ଗୁଟେ ଜିନିଷ୍, ଗୁଟେ ନି ଗୁଟେ ଜିନିଷ୍, ସକାଲୁ ବେଲ୍ ବୁଡ଼ା ତକ୍। କାଲି କାଣା ବନାମି କହ ତ ବେଟା? ଇଟଲା। ଇଟଲା ବନାମି। ଦେଖୁନ୍ କେନ୍ତା କରୁଛେ। ଏବେ ଜହ ଟିକେ ଉତ୍ପାତ ହଉଛେ ନାଇଁ ଦିଶା, ଆପଣମାନେ କମେଣ୍ଟ କରବେ ଉତ୍ପାତ ହଉଛେ କି ନାଇଁ ହେବାର ଯେ। ଦେଖୁନ୍। ଜହ ଟିକେ ଚଲ୍ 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 ମଲ୍ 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 ହଉଛେ। ତମର ବର୍ଥଡେ ଇନ କରମା। ତ ଦେଖୁନ୍ ଫ୍ରେଣ୍ଡସ୍, କେନ୍ତା କରିଛନ୍ ଆମର ଖଟ୍ ପିଣ୍ଡା ଯେ। ଆଜ୍ଞା ଇଟା ଏନ୍ତା ଖେଇକରି ଇଟା ସବୁ ମୋର୍ ଦିହିକେ ଝିଟିଛନ୍। ତୁଇ ବି। ତ ଇଟା ଆସିଥିଲେ ଦିଶାର ତାକର୍ ଗୁରୁମା ଗୁରୁଜୀ ଯେତେ ସ୍କୁଲନୁ ଅଛନ୍ କିନି, 11ଟା ଗୁରୁମା ଗୁରୁଜୀ। ଆହୁରି ବି ଅଛନ୍। ଦିଶା କହୁଥିଲା ଆଉ କେନ୍ କେନ୍ ଗୁରୁମା ନା ଆସି ଗୋ, ପ୍ରଧାନ ଗୁରୁଜୀ ନା ଆସି, ଏନ୍ତା ସେନ୍ତା ବୋଲିକରି କହୁଥିଲା। ତ 11ଟା ଗୁରୁମା ଗୁରୁଜୀ ସଡ଼ନ୍ ପଲେଇ ଆସିଲେ, ଆମେ ତ ଜାନି ନାଇଁ। ବେଲେ ସଡ଼ନ୍ ପଲେଇ ଆସିଲେ। ଘରେ ପୁରା ଏତେ ଅବସ୍ଥା ହେଇଥିଲା ଯେ କାଣା କହେଲେ ଅଛେ। ମୁଇଁ ଆଗ୍କେ ଆପଣମାନଙ୍କୁ କହୁଛେ ମୁଇଁ କେଁ ହେଲା, ଇଏ କବାଟ ଖାପି ଦେଲି ଯେ। ତ ଚାଲୁନ୍ ଫେର୍ କହୁଛେ ମୁଇଁ। ତ ଏଟା ଆସିଥିଲେ ଗୁରୁମା ମାନେ, ଆଉ ମୁଇଁ ଆଗଡ଼ ଭିଡ଼ିଓ ନାଇଁ କରି ପଛାଟା ସୋର୍ କଲେ, ମୁଇଁ ଯେ ବି କୁନୁଆ ହେଲେ ପଛେ ସୋର୍ କରସି ଭିଡ଼ିଓଟେ କରମି ବୋଲିକରି। ତ ଏଟା ଦେଖଉଥିଲି କେନ୍ତା ପରପଞ୍ଚ ହେଇଛେ ଯେ ଘରେ, ଦେଖି ପାରୁଥିବେ ଆପଣମାନେ, ପୁରା କେଚଡ଼ା ହେଇଛେ। ଆଉ ଗୁରୁମା ମାନେ ଆସିଲେ ବେଲେ ମୁଇଁ କବାଟକେ ପୁରା ଖାପି ଦେଲି। ଆଉ ଯେ ବି ଆସିଲେ ଗୁଟେ କେଚକେଚ ହେଇଥିଲେ ଭଲ୍ ନାଇଁ, ଖାଉଥିଲୁ, ଆଉ ହେଟା ଆସିଲି ଗଲା। ତ ଟିକେ ସଫାସଫି କରିଦେସି, ଫିର୍ ଏବେ ଚାହା କାଢ଼ି ଦେଇଛେ, ନେ ଥୁଇବାର ତାଲି ଥୁଇଦେସି। ତ ଚାହା ବନେଇଥିଲି, ଏତ୍କିଟେ ରହିଗଲା ବେଲେ ଫେର୍ ଏଟାକେ ଆମେ ପିଇଦେମୁ, ଆଉ ଫେର୍ ବାକି କାମ୍ ଧନ୍ଦା ମାନେ କରି ବସ୍ମି। ଲାଇନ୍ ପଲେଇଗଲା, ଫେର୍ ଏଲା ଦେଖ, ହଁ ଏଲା। ତ ଦେଖିପାରୁଥିବେ କେତେ ଚଉକି ପକା ହେଇଛେ ଯେ। କାଣା କହେବ ଦିଶା ମ୍ୟାଡ଼ମ୍? ଦିଶା କେତେ ଉତ୍ପାତ ହଉଛେ ଦେଖିପାରୁଥିବେ ଆପଣମାନେ। ଦିଶା। ଯେତେବେଲେ ଦେଖିଲେ ଖାଲି ଏନ୍ତା ହଉଛନ୍, ଯେତେବେଲେ ଦେଖିଲେ ଖାଲି ଆଜିର ଭିଡ଼ିଓରେ ଖାଲି ଏନ୍ତା। ପରୀକ୍ଷା ହଉଛେ, ଲେକିନ୍ ପଢ଼ାପଢ଼ି କିଛି ନି। ଗୁରୁମା ମାନେ ଏଇ ଭିଡ଼ିଓ ଦେଖିଲେ କାଣା କହେବେ ରେ ବେଟା ତୋତେ କହ ତ? ଯେତେବେଲେ ଦେଖିଲେ ଖାଲି ଇତିଶ୍ରୀ ଏନ୍ତା କହେସି। ଏ ଏଇଠି ପଡ଼ବା, ଏଇଠି ପଡ଼ବା ପଛାଡ଼େ। ଦେଖୁଛେଁ ଗୋ, ଦେଖୁଛେଁ ତ। ବହୁତେ କନ୍ଦା ବୁବା ସରିଲା ପରେ ଫେର୍ ଏଟା ନେମି ବୋଇଲେ ଆଉ ଫେର୍ ଲୁକି ଯାଇଛନ୍ ଦୁକାନ ଘରକି। ଚପଲ ଫେର୍। ତାପରେ ଖେଚଡ଼୍ ବାଚଡ଼୍ ସବୁ ଲାଗି ସାଇଲେ ଦୁଇ ବାପ୍-ଝି, ଆଉ ଦିଶା ଏନ୍ତା କରୁଛେ ଇଟା ନ। ଏଭେ ଜହ ଖେଚଡ଼୍ ବାଚଡ଼୍ ଟିକେ ଲାଗୁଛେ। ତ ଦେଖି ପାରୁଥିବେ ଆପଣମାନଙ୍କୁ କେନ୍ତା କରୁଛେ ଯେ। ମୁଇଁ କେଁ ହେଲା ହେନ୍ତା ଉତ୍ପାତ ହଉଛୁ ରେ ତୁଇ ଏଭେ ବୋଇଲି ବେଲେ, ତାପରେ ଏଟା ମୁଇଁ ନାଇଁ ହେବାର୍ ତ, ମୁଇଁ କିଛି ନାଇଁ ହେବାର୍ ତ, ମୁଇଁ କେଡ଼େ ସୁତର୍ ଅଛେଁ ବୋଲିକରି ଯେତେ କଥା ମାନେ କହୁଥିଲା ଯେ କାଣା କହେଲେ ଅଛେ। ତାପରେ ଏଟା ଦେଖୁନ୍ କେତେ ପୁରା କେଚକେଚା କରିଛନ୍ ଯେ ଆଜ୍ଞା କିନି, ପୁରା ଯେ ଖେଲେ ଖେଲେ ଲାଷ୍ଟକେ ସବୁ ପୁରା ମୋର୍ ଦିହେଁ ହିଁ ଏଟାକେ ଉଡ଼େଇ ଦେଲେ, ପୁରା ରୁକି ଦେଲେ ଉଣାଲେ। ଆଉ ତ ଏଟା ସବୁ ଖଟେ ଯାଇକିରି ପୁରା ହେଇଯାଇଛେ। ତ ଚାଲୁନ୍ ଫିର୍ ମୁଇଁ ଏଟା ସବୁକେ ସଫା କରିଦେସି। ଚିନି, କାଣା କାଣା ଲେଖି, ଚିନି, ଚୁଡ଼ା, ସୁଜି, ସିମେଇ, ତେଲ, ଏନ୍ତା ବଟେ। ତ ଦେଖଲେ ଆଜି କେତେ ପୁରା କମେଡ଼ି କରୁଛେ ଦିଶା ଯେ କହେଲେ ନି ସରେ। ତ ହେଟା ଆପଣମାନଙ୍କୁ କହୁଥିଲା ଯେ ଚିନି, ଚୁଡ଼ା, ଇ ସବୁ ଜିନିଷ୍ ଏନ୍ ଦେବ ବୋଲିକରି, ଆଉ ଲିଷ୍ଟ କରିଛନ୍ ଆଜ୍ଞା କିନି, ବୋଲେ ତାମେ ବି ଲେଖିଛେ। ଆଉ ଏଟା ମୁଇଁ ର, ମୁଇଁ ମୋର୍ ଇମଙ୍କୁ କହେସି, ଗାଇସ୍ ମଙ୍କୁ କହେସି ଯେ ସବୁ ଏନ୍ ଦେବେ ବୋଲତେ। ତାପରେ ଏଟା କରି ରାପି ଦଉନ୍ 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 ଦଉନ୍, ତାପରେ ମୁଇଁ ତାକେ ଟିକେ ରିସ୍ମି ହେଲି ବେଲେ ଏଟା ମତେ ଟିକେ ଭୁର୍ତଉଛେ ସେ। ଏନ୍ତା କୁତକୁତେ କରି ଏନ୍ତା କରସି। ମୁଇଁ ବୋଇଲି, ତୁଇ ଯା, ମତେ ମା ନେ ବଲବୁ, ଏନ୍ତା ନାଇଁ କରବୁ, ସେନ୍ତା ନାଇଁ କରବୁ ବୋଲି ବେଲେ ଫେର୍ ସେଟା ମତେ ଭୁର୍ତଉଛେ, ନେଇ ଗୋ ମା, ନେଇ ଗୋ ମା, ନେଇ ଗୋ ମା ବୋଲତେ। ତାପରେ ଇଆଡ଼େ ଦେଖୁନ୍ ଆଜ୍ଞା କେନ୍ତା ଆସିକରି ଡୁଙ୍ଗୁଛନ୍ ଯେ କହେଲେ ନି ସରେ। ଆମର୍ ଘରର୍ କଥା, ଦୁଇ ଜଣ ଅଛୁଁ, ଲେକିନ୍ ହସି ହସି ଦିନ ଭର୍ ପୁରା ଏନ୍ତା ହେସୁଁ। ବାକି ଦିନେ ଦିନେ ଏନ୍ତା ଥିସି ଯେ ଘରେ ପୁରା ଫୁଲ୍ ଟେନସନ୍ ହେଇଯାଏସୁଁ ସବେକେ ସବେ। ଘରେ କେତେବେଲେ ଶାନ୍ତି ନାଇଁ ଥାଏ। ଆର୍ ଦିନେ ଦିନେ ଏନ୍ତା ଥିସି ଯେ କିନି ଖାଲି ଖେଚଡ଼୍ ଲାଗି ଲାଗି କରି ଆମର୍ ଦିନଟା ପଲେଇ ଯାଏସି ସକାଲୁ ଉଠୁନ୍ ସେ। ତ ଏଟା ଆଜ୍ଞା ବି ରାପି ହେଇଦେଲେ, ଦିଶା ବି ରାପି ହେଇଦେଲା। ତାପରେ ଏଟା ମୁଇଁ ଦିଶାକେ କ୍ରିମ୍ ଫ୍ରିମ୍ ଟିକେ ମଖେଇ ଦଉଛେଁ, ସେ ଯିବା କଟାପାଲି। ତ ଆଜ୍ଞାକୁ କହୁଥିଲା, ମତେ ନିଅ, ମତେ ନିଅ, ମତେ ଅଟକ, ମୁଇଁ ଯିମି, ଯିମି ବୋଇଲା। ଆଉ ମୁଇଁ ଫେର୍ କେତେ କହେଲି ବେଲକେ ଆଜ୍ଞା ନେଲେ ନାଇଁ। ତ ଆଜ୍ଞା କେନ୍କେ ନେବାର୍ କି ତାକେ ପସନ୍ଦ ନି କରନ୍, କେନ୍ କଟାପାଲି, କେନ୍ ବଜାର୍। ତ ଏଟା ମୁଇଁ କହିଲି ଜ୍ୟାକେଟ୍ ପିନ୍ଧିକରି ଯା, ବିଲ୍ ବୁଲ୍ଲାନ ବୋଇଲି। ଆଉ ଇ ଗଲେ ତାପରେ ଇହାଦେ ମୁଇଁ ମୋର୍ କାମ୍ ଧାମ୍ ସବୁ ମୁଇଁ କରି ବସ୍ମିନ। ଆଉ ଇ ଛୁଆ ଥିଲେ ନାଇଁ ହୁଏ କେନ୍ସି କାମ୍ କରି। ତ ଇଟା ମୁଇଁ ଦେଖୁନ୍ ସକାଲୁ କାଚ୍ବାର୍ କଥା କପଡ଼ା ଲତା, ବାକି କିନି ଇହାଦେ କାଚୁଛେଁ। ଭାବି ଦେଖୁନ୍ କେତେ ଏକା 5 ବାଜିଥିଲା, 5 ବଜେକେ ହିଁ କପଡ଼ା ଲତା କାଚୁଛେଁ। ଆଉ ସୁଖାମି କିନି ଯେ ବି କିଏ ଜାନେ କେତେବେଲେ ସୁଖାମି, ଆହୁରି କିଏ ଜାନେ ରାଏତ୍ ତ ହେଇଯିବା ଇହାଦେ। ତ ଏଟା ସବୁ କାଚି କୁଚା ଦଉଛେଁ, ମୁହଁ କାନ୍ ବି ଟିକେ ଟିକେ ଧୁଇଦେମି, ପୁରା ସଫା ଲାଗ୍ବା। ଆଜି ସକାଲୁ ମୁହଁ କାନ୍ ବି ନାଇଁ ଧୁଆ ଧୁଇ କିଛି ବି ନାଇଁ କରବାର୍ ତାଲି। ତ ଭାବୁଛେଁ ମୁହଁ ଟିକେ ଧୁଇଦେମି ଆଉ ତାପରେ ପାଉଡ଼ର ଫାଉଡ଼ର ଟିକେ ମାଖମି ଆଉ ଫେର୍ ଆଗକେ କାଣା କାଣା କରୁଛେଁ ଯେ ଆପଣମାନେ ଦେଖୁଥୁନ୍, ଭିଡ଼ିଓକେ କଣ୍ଟିନ୍ୟୁ ଥୁନ୍। ତ ଚାଲୁନ୍ ଏବେ ଇନୁ ମ୍ୟୁଜିକ୍ ଦେସି, ଗୁଟେ ଜାଗାକେ ଯିବାର ଅଛେ ବୋଲିକରି ପୁରା ଏତ୍କି ପୁରା ହରବରିରେ ମୁଇଁ ଅଛେଁ ଯେ କାଣା କହେଲେ ଅଛେ, ଭଏସ୍ ଓଭର୍ ଦେବାର୍କେ ବି ଇହାଦେ ମତେ ଟାଇମ୍ ନାଇନ, ପୁରା ବହୁତେ ମୁଇଁ ହରବରିରେ ଅଛେଁ। କାଣା ଆନିଛୁ, କାଣା ଆନିଛୁ, କାଣା ଆନିଛୁ? ଇ ବଗୁ, କାଣା ଆନିଛି ଦେଖୁନ୍। କାଣା ହେବ? ଚନା। ଆଉ ଆନିଛା। ଆଉ ଆନିଛୁ? ଏ ମା ଗୋ। ଖାଇଲୁ କି ନାଇଁ ହେନ? ନାଇଁ କି? ଇନୁ ଖାଇବୁ? ଖୁଲ୍। ଖୁଲି ଦେ। ତ ଦେଖୁନ୍, ଇଟା ଆନିକରି ଆଇଛେ ଖାଏବା ଯେ। ପ୍ଲେଟ୍‌ଟେ ଆନ୍ ରେ ମା, ଖାଏବୁ। ହଁ, ଜାଣା ଆନିଛୁ ଆନ୍, ଗିନା ଆନ୍ କି ପ୍ଲେଟ୍ ଆନ୍, ଜାଣା ଆନିଛୁ ଆନ୍। ରାସନ ସାମାନ, ଇ ବାବା, ପଡ଼ବା ଗୋ, କେହେନ୍ ଏନ୍ତା କରୁଛ ଯେ? ଆଖି କାଣା ଗୁଟେ ଅଛେ, ଦେଖିଦେମା। ଦେବାକୁ। ତ ଏଇଟା ମୋର୍ ସବୁ କାମ୍ ଧାମ୍ ସବୁ ସର୍ଲା, ଦିଶା ଆଉ ଆଜ୍ଞା ବି ପଲେଇ ଆସ୍ଲେ, ଆଉ ଏଇଟା ଆଜ୍ଞା ଧରିକରି ଆସିଥିଲେ ରାସନ ସାମାନ କିଛିଟା ଘରର୍ ଲାଗି। ବେଲେ ଏଇଟା ମୁଇଁ କହୁଥିଲି, ଏତ୍କିନ ସିମେଇ ଆନ୍ଲ, ସେ ତେଲ୍ ନାଇଁ ପାଏଲ, ଏନ୍ତା କଲ, ସେନ୍ତା କଲ ବୋଲିକରି କହୁଥିଲି। ତ ଆଜ୍ଞା ମତେ କହୁଥିଲେ କାଣା ତ ଯେ ଯେତେ ଜିନିଷ୍ ଆନ୍ଲେ ବି ତୋର୍ ମନ୍ କେତେବେଲେ ବି ଶାନ୍ତି ନାଇଁ, ଗୁଟେ ଜିନିଷ୍ ହେଲେ ତୁଇ କହେସୁ ମତେ ବୋଲିକରି କହୁଥିଲେ। ତ ଏନ୍ତା କେନ୍ ଜିନିଷ୍ଟେ ବିଲ କି ନିହେଁ ଘରେ ନାଇଁ ଥିବା ବେଲେ କିନି କମ୍ ଆନ୍ଲେ ଭଲ୍ ନି ଲାଗେ। ସିମେଇଟା ଦୁଇ ଚାର୍ ପାକେଟ୍ ଆମକୁ ନାଇଁ ହେଲେ ନାଇଁ ହୁଏ, ବାକି ସେ ଦୁଇ ପାକେଟ୍ ନୁ ଆନିଛନ୍ ବେଲେ ସେଟା କହୁଥିଲି ମୁଇଁ। ଆଉ ଆଜିର ଭିଡ଼ିଓ ଏତେ ହିଁ ଥିଲା। ହେ ଚାଉଲ୍ କେଁ ଥିଲା ଅନା ହେଇଛେ ଯେ ଆଉ ଗୁଟେ ମୁଇଁ ଭିଡ଼ିଓରେ କହେମି ଆପଣମାନଙ୍କୁ। ତ ଚାଲୁନ୍ ଫେର୍ ଦେଖା ହେମା ନେକ୍ସଟ ଭିଡ଼ିଓରେ।